ଏ କୋଶଲ୍ ମାଟିର୍ ସମକୁ ମୋର୍ ମନ୍ ଭିତରୁ ଜୁହାର୍। ଆଜ୍ ହଉଛେ ଅଗଷ୍ଟ 1, ଯେନ୍ ଦିନରେ ଆମେ ପାଳନ୍ କରୁଛୁ ସମ୍ବଲପୁରୀ ଦିନ୍। ଇ ମାଟିର୍ ଗାଥା ବହୁତ ପୁର୍ନା ଆଏ, ଇ ମାଟିର୍ ଇତିହାସ ବହୁତ ପୁର୍ନା ଆଏ, ଇ ମାଟିର୍ ସଂସ୍କୃତି ହେଲା ଭାଷା, ନାଚ୍, ଗାନା, ପିନ୍ଧନ୍, ଉଢ଼ନ୍ ସବୁ ଅଲଗା ଆଏ। ଆମର୍ ନାଚ୍ ଯେତେ ବି ଅଲଗା ଅଲଗା ଥିଲେ ବି ଆମକେ ସାରା ଦୁନିଆ ସମ୍ବଲପୁରିଆ ବୋଲି ଚିହ୍ନସି ଆଉ ସମ୍ବଲପୁରିଆ ବୋଲି ଜାନସି। ତ ଆସୁନ୍, ଇ ମାଟିର୍ ରଙ୍ଗେ ଆମେ ରଙ୍ଗେଇ ହେଇକରି ସଭେ ମିଲିମିଶି କରି ରହେମା ଆଉ ଇ ମାଟିର୍ ନାଁକେ ଆହୁରି ଆହୁରି ଆଗକେ ବଢ଼ାମା। ଆଜ୍ ମୁଇଁ ଆପଣମାନଙ୍କୁ ଗୁଟେ କବିତା କହେମି। ଆସ ଗାଏମା ସମ୍ବଲପୁରୀ, ନାଚ୍ମା ସମ୍ବଲପୁରୀ, ଆସ ଗାଏମା ସମ୍ବଲପୁରୀ, ନାଚ୍ମା ସମ୍ବଲପୁରୀ। ଇ ମାଟିର୍ ଛୁଆ ଆମେ ସବୁଦିନିଆ, ଯିଏ ଦେଖିଲେ କହୁଥାଉ ସମ୍ବଲପୁରିଆ। ଆସ ପିନ୍ଧମା ସମ୍ବଲପୁରୀ, ଦିସ୍ମା ସମ୍ବଲପୁରୀ, ଆସ ପିନ୍ଧମା ସମ୍ବଲପୁରୀ, ଦିସ୍ମା ସମ୍ବଲପୁରୀ। ଗୁଟେ ରଙ୍ଗେ ରଙ୍ଗେଇ ଦେମା ଆମର୍ ଦୁନିଆ, ଯିଏ ଦେଖିଲେ କହୁଥାଉ ସମ୍ବଲପୁରିଆ, ସମ୍ବଲପୁରିଆ। ଗୁଟେ ମନ୍ ଗୁଟେ ସାଥ୍ ମିଶେଇ କରି ହାତ୍କେ ହାତ୍, ଗୁଟେ ମନ୍ ଗୁଟେ ସାଥ୍ ମିଶେଇ କରି ହାତ୍କେ ହାତ୍। ପ୍ରେମ୍ ପିରତି ବାଟି ଦେବା ଯେନ୍ତା ମହୁଆ, ଯିଏ ଦେଖିଲେ କହୁଥାଉ ସମ୍ବଲପୁରିଆ, ସମ୍ବଲପୁରିଆ। କାଏଁ ଦୂର୍ କାଏଁ ପର୍ ସଭେ ଆମେ ଗୁଟେ ଘର୍, ଗୁଟେ ଛଏରା ଆମର୍ ଗୁଟେ ମଡୁଆ, ଯିଏ ଦେଖିଲେ କହୁଥାଉ ସମ୍ବଲପୁରିଆ, ଆମେ ସମ୍ବଲପୁରିଆ। ଆଉ ଥରେ ଆପଣମାନଙ୍କୁ ମୋର୍ ମନ୍ ଭିତରୁ ସମ୍ବଲପୁରୀ ଦିନ୍ର ଶୁଭେଚ୍ଛା। ଜୟ ମା ସମଲେଇ।